ଦେଖଲି। ତ ଆପଣମାନେ ଦେଖିଲେ, ମୁଇଁ ଇଟା କନ୍ଥା ଖୋଲ୍‌ଟେ ସିଲଉଥିଲି, କନ୍ଥାଥି ଲଗାମି। ଆଉ ଏଟା ସିଲେଇ ସୁଲା ସାଇଲିନ। ଯେତେବେଲେ ଏନ୍ତା ଟାଇମ୍ ଟୁମା ପାଇଲେ ଯେନ୍ଟା ହମେ ସିଲେଇ ସୁଲା ଦେସି। ଆଉ ପ୍ରାୟତଃ ଭିଡ଼ିଓ କରି ନାଇଁ ହୁଏ, ମୁଇଁ ଯେହେତୁ ହାତେ କରୁଛେଁ, ଗୁଟେ ହାତେ ମୁଇଁ ଭିଡ଼ିଓ କରମି, ଗୁଟେ ହାତେ ଇଆଡ଼େ ତ ନାଇଁ ହୁଏ। ଫିର୍ ବି ଚେଷ୍ଟା କରସିଁ, ଯେତ୍କିରି ହେବା ସେତ୍କିରି ବନାସିଁ। ଭାବୁଛେଁ ଏବେ ଷ୍ଟାଣ୍ଡଟେ ଘିନ୍ମି ବୋଲି। ଆଉ ଷ୍ଟାଣ୍ଡ ନାଇଁ ହେଲେ ତ କିଣି ଭିଡ଼ିଓ କରି ନାଇଁ ହୁଏ। ବାବୁ ଯେତେବେଲେ ଥିସି, ବାବୁ ଘା ଘା କରିଦେସି। ଆଉ ମୁଇଁ ଇଟା ଏବେ ଦେଖ ରଖିଦେମି, ଇଟା ମେସିନ୍ ମୁସିନା ଏଛେନି ସବୁ ରଖିଦେମି। ଢାପି କରି ରଖ୍ସି, ନାହେଲେ ଧୂଲି ବାଲି ସବୁ ମଇଲା ହେଇଯାଏସି, ଜମି ଯାଏସି। ଚାର୍ ଚୁରି ଥୁଇଦେଲି। ଆଉ ଏଛେନି ଯାଉଛେଁ ଏଟା କପଡ଼ା ଲତା ଉଲି ଦେମି ମୁଇଁ। କେତେଟି କପଡ଼ା ଲତା ଶୁଖା ହେଇଛେ, ସକାଲୁ ହେଲାନ। ଆଉ ଏଟା ଟାଇମ୍ ଏଛିନିକା ଏଟା 4:30 ହେଇଛେ। 4:30 ହେଇଛେ ବେଲେ ଏଟା ସବୁ କପଡ଼ା ଲତାକେ ଉଲି ଦେମି, ତାପରେ କପଡ଼ା ଲତାକେ ରଖିଦେମି ଯାଉଛେଁ। ପଛେ ଟିକେ ଚୁଉଁତିମି, ଗହମ ଶୁଖା ହଉଛେ, ତ ମୁଇଁ ଏଛିନି ଏଟା ଗହମକେ ବି ନେଇଯିମି। ଆଉ କାଲିକା ପିସାବାର୍ ଲାଗି ଦେମି। 4 ଦିନ୍ ହେଲାନ ମୁଇଁ ଶୁଖେଇଛେଁ ଗହମକେ, ଆଉ ବେଗ୍‌ତି ଭରିଦେମି କହୁଛେଁ ତ ଭରିକି ରଖିଦେମି କହିଲି, କିନ୍ତୁ ବେଗ୍‌ତି ନାଇଁ ଧରେ। ଦେଖିଲି ଯେ ମୁଇଁ ହେତେଟେ ବେଗ୍‌ତି ନାଇଁ ଧରେ ବେଲେ ଥାଉ, ଶାଢ଼ୀତି ରଖିଦେଇଥିସି, ଆଉ କାଲି ମୁଇଁ ବସ୍ତାଟେ ଆନ୍ଲେ ଭରିଦେମି ବୋଲିକରି କହିଲି। ଆଉ ଏଇଟା ଏନ୍ତିନ ଶାଢ଼ୀତି ମୁଇଁ ଅଠେଇ କରି ରଖିଦେଇଛେଁ। ଏଛେନିକା ଏଟା ଗୁନ୍ଥେଇ ଗୁନ୍ଥା କରି ଯାଉଛେଁ ରଖିଦେମି। ଆଉ କାଲି ଆଜ୍ଞା ଅଫିସ୍ ଯିବେ, ସୋସାଇଟି ଅଫିସ୍ ଯିବେ ବେଲେ ଦେଇ ପଠାମି ଆଜ୍ଞାଙ୍କର୍ ହାତେ। ଆମର୍ ଇନୁ ବତେମରା ଛକେ ପିସାସନ୍। ଆଉ ତାପରେ ଏଇଟା ଶାଢ଼ୀ, ତାପରେ କପଡ଼ା ଗହମ ରଖିକରି ମୁଇଁ ଶାଢ଼ୀ ସୁଢ଼ା ଯେନ୍ କପଡ଼ା ଲତା ଉଲି କରି ଆନିଥିଲି, ଚଉତି ଚଉତି ଏଛେନି ରଖିଦେମି। ଆଉ ସିମରନ୍ ସମୀର ତ ନାଇଁନ, ସେମାନେ ଗାଁ ଯାଇଛନ୍। ଆଉ ତାକର୍ ଭିଡ଼ିଓ ଟିକେ ବନାମି କହୁଥିଲି, ପୋଷ୍ଟ କରମି କହୁଥିଲି, ତ ମତେ ତାହାକୁ ରାପି କରି ଦେଲି, ବାହାର କରେଇଦେଲି ବେଲେ ଟିକେ ମାଇଣ୍ଡ ନୁ ପଲେଇଗଲା। ମୋବାଇଲ୍ ଆଉ ଧରି ବି ନାଇଁ ପାରଲି ମୁଇଁ। ଡେରି ହେଇଥିଲା ନ କେତେଟେ। ସମୀର ବାଲ୍ କାଟି ଯାଇଥିଲା, ଏଇଟା ବାସନ ଖୁରିଗିନାକେ ବୁତରେଇ ଦେଲି, କପଡ଼ା ଲତା ରଖିକରି। ଆଉ ଖଟେ ଯେନ୍ ଗହମ ଶୁଖେଇଥିଲି, ଖଟ୍ଟା ବି ରଖିଦେଲି ଏଇଟା। ଆଉ ଏଛେନିକା ଯାଉଛେଁ। ତାର୍ ବେଗ୍ ବସ୍ତା ପକେଇଥିଲା, କରିଥିଲା, ଟାସ୍କ କରିଥିଲା ସମୀର ଇଟା, ବେଲେ ତାର୍ ବହି ପତରକେ ମୁଇଁ ଭରିଦେମି ଏଛେନ୍ ସବୁ ବେଗ୍ ତି। ଆଉ ଉଲେଇ ଦେଇଥିମି ତାର୍ ବେଗ୍ ତି। ସେ ଗାଁ ଯାଇଛେ, ସ୍କୁଲ ବେଗ୍ ଯେନ୍ ଥିଲା, ଏୟାର ବେଗ୍, ସେତି ଗାଁ ଯାଇଛେ ସେ। ତ ରଖିଦେମି। ଆଉ ଏଇଟା ମୁଇଁ ବେଗ୍ ରଖିକରି ଟିକେ ବାହାରକେ ପଲେଇ ଆସିଥିଲି। ମାକଡ଼୍ ମାନେ କେତେଟେ ତ ଆଇଛନ୍ ବେଲେ ପଲେଇ ଆସିଥିଲି। ଆଉ ଏଛିନିକା ଚାଲୁନ୍ ଘର୍ ଦୁଆର୍ ଟିକେ ବନ୍ଧେଇ ଦେମା। ଏଟା ମୁଇଁ ଘର୍ ଦୁଆର୍କେ ବନ୍ଧେଇ ଦେସି କହୁଛେଁ। ତାପରେ ଘର୍ ଦୁଆର୍ ବନ୍ଧେଇ ସାରିଲେ ବାସନ୍ ମାଜ୍ମି। ଆଉ ମଇଲା ମଇଲି ଫିକିଦେମି ଯାଉଛେଁ ଏଛେନି। ଆଉ ଏଟା ଡଷ୍ଟବିନ୍ରେ ମଇଲା ପକେଇଦେମି। ଆଉ ଛୁଆମାନେ ନାଇଁନ ତ ଆଜି ଟିକେ କମ୍ ମଇଲା ହେଇଛେ, ଛୁଆମାନେ ଥିଲେ ଟିକେ ଜହ ମଇଲା ହେସି। ଆଉ ତାର୍ ମାମୁଁ ଆସିଥିଲା, ଖାଇ ପିଇ କରି ମାନେ ଗଲେ, 4:30 ବଜେ ଆଡ଼େ ଗଲେ। ଯାଇ ସାରିଲେ, 3:30 ବଜେ ଗଲେ, ଆମେ ଏଇଟା କାମ୍ କରୁଛେଁ। ତାପରେ ମାକଡ଼୍ କେତେଟେ ତ ବାସନ୍ ଏଇଟା ପଡ଼ିଥିଲା। ଆଉ ଯାଉଛେଁ, ବୁତରେଇ କରି ଯାଇଥିଲି ବାସନ୍କେ, ଆଉ ଏଛେନି ମାଜିନେମି ଏଇଟା ସବୁ ବାସନ୍କେ। ଚାଲୁନ୍, ବାସନ୍ ଏଇଟା ପଡ଼ିଥିଲା, ଆଉ ଏଛେନି ଏଟାକେ ମାଜିଦେମି ସବୁ। ଆଉ ଆଜି ତ ପୁରା ନାଇନ ଦୁଇ ଭାଇ ଭଉଣୀ। ବାସନ୍ ମାଜି ସାଇଲି। ଆଉ ଏଛେନି ଏଟା ଝୁଡ଼ିଟା ଭିତରେ ରଖିଛେଁ। ଉଗଡ଼େଇ ଦେମି। ମାକଡ଼୍ କେତେ ଆସିଲେ, ଚାଲୁନ୍ ଦେଖ। ଚାଲୁନ୍ ଦେଖମା ମାକଡ଼୍। ତ ମୁଇଁ ଏଇଟା ଛାତ ଉପରକେ ପଲେଇ ଆଇଲି। ଆଉ ଦେଖୁନ୍ କେତେ ମାକଡ଼୍ ଅଛନ୍ ଏଇଠି। ଦେଖୁନ୍, ଏଇଟା ଗୁଟେ ମାଙ୍କଡ଼ ଅଛେ। ଗଲାନ। ସେଟା ଦେଖୁନ୍ କେତେ ମାଙ୍କଡ଼ ବସିଛନ୍ ଏଇଟା। କେତେଟା ମାଙ୍କଡ଼ ମାନେ ସବୁ ବସିଛନ୍। ଦୁଇଟା ମାଙ୍କଡ଼ ବସିଛନ୍ ଦେଖୁନ୍। ଏ ଦେଖୁନ୍, ଏଇଟା ଗୋଟେ ବସିଛେ ବାଉଣ୍ଡ୍ରିରେ ଏଇଟା। ଦେଖୁନ୍। ଦେଖୁନ୍। ତ କେତେଟେ ମାକଡ଼ ଅଛନ୍, ବହୁତେ ମାକଡ଼। ଦେଖୁନ୍, ଇଟା ପୁରା କେତେ ମାକଡ଼ ଆମର୍ ଇଆଡ଼େ ଆସ୍ଲେନ। ସବୁଦିନି ମାନେ ଆଏସନ୍, ଆଉ କେଭେ ଶୁଇନ୍ ନାଇଁ, ଆଉ ପୁରା ହଇରାଣ କରିଦେସନ୍ ମାକଡ଼ ମାନେ। ଦେଖୁନ୍, ଆମର୍ ଇନୁ କେତନି କେତେଟେ, ପୁରା କେତେଟେ ମାକଡ଼ ରହି ବି ଯାଏସନ୍ ଇନୁ। ଗଛ୍ ପତର୍ ଯେନ୍ ଅଛେ, ରାତି ବି ରହି ଯାଏସନ୍ ଆଉ ଯାନ୍ ନାଇଁ। ଆଉ ପ୍ରାୟ ମାକଡ଼ ତ ଏତେ ଆଏସନ୍, ଏତେ, ଏଇଟା ତ କମ୍ ଆଇସଛନ୍, ବାକି ଏତେ ଆଏସନ୍ ଯେ କାଣା କହେମି ମୁଇଁ। କେବେ ନେକ୍ସଟ ଭିଡ଼ିଓରେ ଦେଖାମି କେତେ ମାକଡ଼ ଆଏସନ୍ ଯେ। ଆଉ ମତେ ଟିକେ ମାଙ୍କଡ଼ ଡର୍ ଲାଗ୍ସି ନା, ହେଥିର୍ ଲାଗି ଟିକେ ଦୂରୁ ମୁଇଁ ଛତ ଉପରେ ଥାଇକରି ଏଇଟା ପୋଷ୍ଟ କରୁଛେଁ। ଆଉ ଏଇ ଗଛ୍ ମାନଙ୍କୁ ଦେଖୁନ୍, ରହି ଯାଏସନ୍। ଆଉ ଏତେ ଏବେ ଏଇଟା ବାବୁ ଦେଖ ବଜାରରୁ ପଲେଇ ଆସ୍ଲା। ଆଉ ଘରକେ ଆଇଲାନ ହେଟା। ତ ମତେ କରୁଛେ ମୁଇଁ ଯେ ନାଇଁ କରୁ। ତ ପ୍ଲିଜ୍ ମତେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ବାବୁ ବୋଧେ ବଜାରକେ ଯାଇଥିଲା, କାଁ କାଁ ଖଜା ଆନିଛୁ? ଖଜା ଆନିଛୁ କି ନା? ପାତଲଘଣ୍ଟା କେଜି କେତେ ହେଇଥିଲା? 10 ଟଙ୍କା। ଆଉ ବାଇଗଣ? 20 ଟଙ୍କା। ଆଉ ଆଜି ପନିପରିବା ବହୁତ ଶସ୍ତା ଅଛେ। ତ ବାବୁ ବଜାର ଯାଇଥିଲା ତାର୍ ମା ସାଙ୍ଗେ, ତ ସେ ପନିପରିବା ଧରିକରି ପଲେଇ ଆସ୍ଲାନ। ଆଉ ପାତଲଘଣ୍ଟା କେଜି ଦେଖିଲେ ତ ଆପଣମାନେ, ସେ କହେଲା ଯେ 10 ଟଙ୍କା ଅଛେ ବୋଲିକରି। ତ କେତେ ଥିବା ଯେ ମୁଇଁ ତ ନାଇଁ ଜାନି, ବାକି ସେ 10 ଟଙ୍କା କହୁଛେ ବୋଲେ ଥିବା, ଯେହେତୁ ସେ ବଜାର ଯାଇଥିଲା, ମୁଇଁ ତ ଯାଇନାଇଁ। ତ ତାକର୍ ମା ଆସିଛନ୍ତି। ଆଉ ତ ପ୍ଲିଜ୍ ମୋର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍। ଆଜି ତ ବାବୁ ଆଉ ବୁଇ ନାଇଁନ ବେଲେ ଟିକେ ବୋରିଂ ଲାଗୁଛେ। ଆଉ ଆଜି ଚାହାଟା 5:30 ହେଲେ ଯେ ତ ଚାହା ପିଇସୁଁ, 5:30, 6 ହେଇଗଲେ। ତ ମୁଇଁ ଆଜି ଏକଲା କାଣା କରମି ବୋଲି ଭାବୁଛେଁ, ବାକି ବଡ଼ ବାବୁ ଅଛେ। ଆଉ ଏଇଟା ବସି ପଡ଼ଲି, ଅଥା ଲାଗଲା ମତେ ଠିଆ ହେଇକରି। ତ ଆଜି ତ ବଡ଼ ବାବୁ ଅଛେ, ବଡ଼ ବାବୁ ସାଙ୍ଗେ ଯେନ୍ ସେଟା ନାସ୍ତା ଟିକେ କର୍ମା, ପୋଷ୍ଟ କରମି ଭିଡ଼ିଓ। ଆଉ ସେ ତ ବଜାର ଯାଇଥିଲା କି ଖାଇ ଖୁଆ କରି ଆଇଛେ ଯେ ମୁଇଁ ଜାନି ନାଇଁ ବି। ଆଉ ବାକି ଦେଖମା, ଯେନ୍ଟା ବି ହେବା ମୁଇଁ ପୋଷ୍ଟ କରମି। ଆଉ ଯାଉଛେଁ ଚାହା ବନାମି ଏଛେନ୍ ଏକା। ଟିକେ ବୁଲି ଯିମି, ବୁଲିକରି ଆସ୍ଲେ ଚାହା ବନାମି। ଆଉ ଯେନ୍ଟା ନାସ୍ତା ହେବା ଦେଖାମି ଏଛେନିକା। ଆଉ ଘରେ ତ କେହି ନାଇଁନ। ଆଉ ମୁଇଁ ଯେତେବେଲେ ଚାହୁଁଥିଲି ଯେ ଭିଡ଼ିଓଟେ କରମି, ତାର୍ ମାମୁଁ ଆସିଥିଲା ନାଇଁ, ଦୁଇ ଛୁଆକୁ ଧରିକରି ଗଲା। ଭିଡ଼ିଓ କରମି ବୋଲୁଥିଲି, ବାକି ବାହାର କରାଲି ବେଲେ ମାଇଣ୍ଡନୁ ଆଉଟ୍ ହେଇଗଲା। ତ ହେଥିର୍ଲାଗି ନାଇଁ କଲି। ତ ମୋର୍ ଭିଡ଼ିଓ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟରେ ନିଶ୍ଚୟ ଜଣାବେ। ତ ରହୁଛେଁ, ବାଏ ବାଏ।